ହ୍ୟାଲୋ, ମୁଇଁ ଆପଣମାନଙ୍କର ଚାଷୀ ଘରର ଝି, ଆପଣମାନଙ୍କୁ ସମକୁ ଆମର ଚ୍ୟାନେଲକେ ସ୍ୱାଗତ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେ, ମାନେ ବାୟୋଫ୍ଲକ୍ ଟ୍ୟାଙ୍କରେ ମାଛ୍ ଚାଷ୍ କରବାର୍ ବାବଦରେ କିଛି। ତ ଆପଣମାନେ ତ ଜାନିଛନ୍, ଟ୍ୟାଙ୍କରେ ମାଛ୍ ଚାଷ୍ କରବାରଟା ସେଟା ଆମର ଏନ୍ତା ମୁଡ଼ା କଣ୍ଟା ନାଇଁସେ ଯେ ଆମେ ଡାଇରେକ୍ଟ ଆନିକିନା ଜାଁଲା ପକେଇଦେମା। ସେଥିର ଲାଗି ଟିକେ ପାନି ପ୍ରିପେୟାର କରବାର୍କେ ପଡ଼୍ସି। ହେଲେ ପାନି ପ୍ରିପେୟାର ଗୋଟେ ଦିନରେ ବି ନାଇଁ ହେଇଯାଏ। ତ ଯେତେ ଦିନ ବି ଲାଗ୍ବା, ଡେଲି ଡେଲି ତ ଦେଖାଲେ ଆପଣମାନେ ବିତବିତ ହେଇଯିବେ। ତ ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ କେତେବେଲେ କାଣା ପକାମା, ମାନେ କେନ୍ତି ପାନିଟା ପ୍ରିପେୟାର କର୍ମା, ସବୁ ଷ୍ଟେପ୍ ବାଇ ଷ୍ଟେପ୍ ଏ ଭିଡ଼ିଓରେ ଆପଣମାନଙ୍କୁ ଦେଖଉଛେ। ତ ଆସନ୍ ଦେଖମା। ଆସିଗଲା ଆମର୍ ଟ୍ୟାଙ୍କ ନିକେ। ଯେତେବେଲେ ଆମେ ଥରେ ମାଛ୍ ମାନେ ଚାଷ୍ କରି ସାରିଲା ପରେ, ମାନେ ତାର୍ ହାରଭେଷ୍ଟିଂ ସରି ସାରିଲା ପରେ, ଫେଜ୍ ବାଇ ଫେଜ୍ ଯେତେବେଲେ ଚାଷ୍ କର୍ମା, ତ ସେ ପୁର୍ନା ପାଏନ୍ରେ ଆଉ ନାଇଁ ହୁଏ, ଆମକୁ ପାନି ରେଡି କରବାର୍ ଲାଗି ପଡ଼ବା। ତ ଆମର୍ ତ ପୁର୍ନା ପାଏନ୍ ଆଗରୁ ଥିବା ଏକା, ତ ସେଇଟା ଆମେ ଭଲ୍ କିନା ପହେଲା ଡ୍ରେନ୍ କରିଦେମା। ଆଉ ଭଲ୍ କିନା ଡ୍ରେନ୍ ହେଇ ସାରିଲା ପରେ ସେ ଟ୍ୟାଙ୍କରେ ଆମେ ପୋଟାସିୟମ୍ ପରମାଙ୍ଗନେଟ୍ ଦେଇକିନା ସେଇଟା ଭଲ୍ କରି ଟ୍ୟାଙ୍କକେ ଆମର୍ ଯେନ୍ତା ସଫା ହେଇଯିବା, ସଫା କରିଦେମା ଫାଷ୍ଟ। ତାପରେ ଟ୍ୟାଙ୍କ ମାନକେ ସଫା ହେଇ ସାରିଲା ପରେ ଟ୍ୟାଙ୍କ ମାନକୁ ଅଧା ଅଧା ପାଣି ଦେଇଦେମା। ପାଣି ଭରି ସାରିଲା ପରେ ସେ ପାଣିକେ ଆମର୍ 48 ଘଣ୍ଟା ସେନ୍ତା ହିଁ ଛାଡ଼ିଦେମା। ସେନ୍ତା ହିଁ ଛାଡ଼ିଦେମା, ମାନେ ପାଣିର DO level maintain ହେବାର୍ ଲାଗି ସେଥିରେ ଏରିଏସନ୍ ସିଷ୍ଟମଟା 2 ଦିନର ଲାଗି ଏନ୍ତା ହିଁ ଚାଲୁଥିବା। ତାପରେ ଆମର୍ 3 ନମ୍ବର ଦିନରେ ସାଧା ଚୂନ, ଯେନ୍ଟା କି ଆପଣମାନେ ତ ମାଛ୍ ଚାଷ୍ କରୁଥିଲେ ଜାନୁଥିବେ, ଯେନ୍ଟା କି ମୁଡ଼ା କଣ୍ଟା, ଗାଡ଼ିଆ ମାନଙ୍କୁ ବି ପକାଯାଏସି, ମାନେ ମାଛ୍ ଛାଡ଼ବାର୍ ଆଗରୁ ହଉ, ପାନି ରେଡି କରବାର୍ ଲାଗି। ତ ସେ ସାଧା ଚୂନ ମାନେ CaCO3, ଯେନ୍ଟା କି ଆମେ ଗୁଟେ ଗୁଟେ ଟ୍ୟାଙ୍କରେ ମାନେ ଭଲ୍ କିନା ପାଣିର ଶୁଦ୍ଧତାର ଲାଗି ପକେଇଦେମା। ତାହାପରେ ଆମର୍ 4 ନମ୍ବର ଦିନ ଯେନ୍ଟା କି ନର୍ମାଲ୍ ଲୁଣ, ଯେନ୍ଟା ମାନେ ବିନା ଆୟୋଡିନ୍ ବାଲା, ଯେନ୍ଟା ମାର୍କେଟରେ ବହୁତ ଆସାନୀରେ ଏଭେଲେବୁଲ୍ ମିଲି ଯାଉଛେ, ଯେନ୍ଟା ମାନେ ଏନ୍ତା ଗୁଣ୍ଡା ନୁନ୍, ସେଇଟା ଆମେ ପକାମା। ତାପରେ ହେଇଗଲା ଆମର୍ 5 ନମ୍ବର ଦିନ। 5 ନମ୍ବର ଦିନରେ ଯେନ୍ଟା କି ଆମେ ଗୁଡ଼ ଯେନ୍ଟା କି ଖାଏସୁଁ, ସେ ଗୁଡ଼ ଆମେ ଅଧା କିଲୋ ଲେଖା ଗୁଟେ ଗୁଟେ ଟ୍ୟାଙ୍କରେ ପକେଇଦେମା। ତାପରେ ଆମର୍ ଆସିଗଲା 5 ନମ୍ବର ଦିନ। 5 ନମ୍ବର ଦିନରେ ଯେନ୍ଟା ପ୍ରୋଭାଟିକ୍ ପାଉଡର୍ ଆମର୍ ଟ୍ୟାଙ୍କ ମାନକେ ୟୁଜ୍ କରାଯାଏସି, ସେଟା ଆମର୍ ଗୁଟେ ଗୁଟେ ଟ୍ୟାଙ୍କରେ 200 ଗ୍ରାମ ଲେଖା ପକେଇଦେମା। ତାପରେ ଆମେ ଏନ୍ତା ଗୁଟେ ଡ୍ରମ୍ଟେ ରଖିଥିମା ସେନେ, ଯେନ୍ଟା କି ମାନେ ହେନ୍ତା ହିଁ 20-30 ଲିଟ୍ରିଆ ଡ୍ରମ୍ଟେ, ସେଥିରେ 10 ଲିଟର୍ ଖଣ୍ଡେ ପାଏନ୍ ଦେଇ ଦେଇଥିମା। ଆଉ ସେଥିରେ ବି ଏନ୍ତା ହିଁ ପ୍ରୋଭାଟିକ୍ ପାଉଡର୍, ନୁନ୍, ଗୁଡ଼୍ ସବୁ ଦେଇକିନା ଏନ୍ତା ହିଁ ଗୁଟେ ସେ ପାନି ରେଡି ହେବାର୍ ଲାଗି, ସବୁବେଲେ ରେଡି ଥିବାର୍ ଲାଗି, ସେଥିର ଲାଗି ମାନେ ଗୁଟେ ଏନ୍ତା ଏୟାର୍ ଷ୍ଟୋନ୍ଟେ ଏନି ଟାଇମ୍ ସେଥିରେ ରନିଂ ହଉଥିସି। ଆମର୍ ପାନିଟା ଆମେ ଯେତେବେଲେ ମାଛ୍ ଛାଡ଼ମା, ମଝିରେ ମଝିରେ ତ ତାର୍ pH level any time ଟିକେ ଚେକ୍ କରୁଥିମା ନା, ତ ସେ ଲେଭେଲ୍ ଦେଖିକିନା ଯେତେବେଲେ ପାଣି ଆମର୍ ଟିକେ ଖରାପ୍ ହେଇ ବସ୍ବା, ତ ଆମେ ହଠାତ୍ ତ ପାଣି ରେଡି କରି ନି ପାରୁ। ମାନେ ଆପଣ ତ ଦେଖୁଛନ୍, ପାନି ରେଡି କରବାର୍ ଲାଗି 15 ଦିନ ଲାଗି ଯାଉଛେ, ବଏଲେ ଆମେ ଏଥିରୁ କିଛି କିଛି ପାନି ନେଇକିନା ଡାଇରେକ୍ଟ ଆମେ ଗୁଟେ ଗୁଟେ ଟ୍ୟାଙ୍କରେ ପକେଇ ପାର୍ମା। ସେଥିର ଲାଗି ସାଙ୍ଗେ ସାଙ୍ଗ୍ ପାଣି ଯେନ୍ତା ଆମେ ଆମର୍ ମାଛ୍ ଖରାପ୍ ନି ହେବେ, ସେଥିର ଲାଗି ଆମେ ଏଭେଲେବୁଲ୍ ଇ ପାଣିଟା ରେଡି କରି କରି ଆମର୍ ପାଖେ ସବୁବେଲେ ରଖିଥିମା। ତାପରେ ଦେଖୁନ୍, ଇଟା ଆମର୍ ପାଣି ରେଡି କରବାର୍ 7 ଦିନ୍ ହେଇଗଲାନ। ତାପରେ 7 ଦିନ୍ରୁ ତାପରେ 3-4 ଦିନ୍ ଆମେ ଯେନ୍ଟା ଆମର୍ ଘରେ ଥିସି, ଯେନ୍ଟା କି ସାଧା ବେସନ୍, ଯେନ୍ଟା ଆମେ ଖାଇବାର୍ ଲାଗି ୟୁଜ୍ କରସୁଁ, ସେ ବେସନ୍ ବି ଆମର୍ ଟ୍ୟାଙ୍କରେ ୟୁଜ୍ ହେବା। ବେଶୀ ନାଇଁ, ଜଷ୍ଟ ଗୁଟେ ଗୁଟେ ଟ୍ୟାଙ୍କରେ 2-2 ଚାମଚ ଲେଖା 2-3 ଦିନ୍ର ଲାଗି ଦେଇଦେମା। ତାପରେ ଆମର୍ ଟ୍ୟାଙ୍କ ମାନକେ ପାନି ରେଡି କରଲା ବେଲକେ ମାଛ୍ ନାଇଁ ଥିଲେ ବି ଆପଣମାନେ ସୋର୍ କରୁଥିବେ ଯେ ଇ ଏରିଏସନ୍ ସିଷ୍ଟମଟା 24 ଘଣ୍ଟାରୁ 24 ଘଣ୍ଟା ଏନ୍ତା ହିଁ ରନିଂ ହଉଥିବା। ଆଉ ଇହାଦେ ତ ବହୁତ ଲୋକ୍ ଇ ଟ୍ୟାଙ୍କରେ ବି ମାଛ୍ ଚାଷ୍ କରୁଛନ୍, ମୁଡ଼ା ଗାଡ଼ିଆ ମାନକୁ ବି ଚାଷ୍ ମାନେ କରୁଛନ୍। କିଏ କେନ୍ତା ହିସାବେ ପାନି ରେଡି କରୁଥିବା ଆମେ ତ ନାଇଁ କହିପାରୁ। ବାକି ଆମେ ଯେନ୍ ସିଷ୍ଟମରେ ପାନି ରେଡି କରୁଛୁଁ, ଆପଣମାନଙ୍କୁ ତ ଡିଟେଲ୍ସ ମୁଇଁ ଦେଖେଇଦେଲି। ଆଉ ଯେନ୍ଥିରେ ଆମେ ସକ୍ସେସ୍ ପାଉଛୁଁ, ମାନେ ଆମର୍ ମାଛ୍ ଭଲ୍ କରି ଗ୍ରୋଥ୍ ହେଇପାରୁଛନ୍, ଆଉ ଗୁଟେ ବି ଖରାପ ନାଇଁ ହେବାର୍, ସେ ମେଥଡ଼ଟା ଆପଣମାନଙ୍କୁ ମୁଇଁ ଆମର୍ ଭିଡ଼ିଓ ମାଧ୍ୟମରେ ଦେଖେଇଦେଲି। ଆପଣମାନେ ବି ୟୁଜ୍ କରୁନ୍, ସିଓର ସକ୍ସେସ୍ ପାଇବେ। ପାନି ରେଡି କରବାର ଆମର୍ 15 ଦିନ ହେଇଗଲା। 15 ଦିନ ପରେ ଆମର୍ ଟ୍ୟାଙ୍କର ପାନିଟା ପୁରାପୁରି ଭାବରେ ପରଫେକ୍ଟ ହିସାବେ ରେଡି ହେଇସାରିଛେ। ତାପରେ ଆମେ ଏଥିରେ ଆରାମରେ ମାଛ୍ ହଉ ୟା ମାଛ୍ ଯାଆଁଲା ହଉ, ଆମେ ଆରାମରେ ଛାଡ଼ି ପାରମା। ଆମର୍ ଚ୍ୟାନେଲ୍ରେ ଯେନ୍ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ସେୟାର କରୁନ୍। ଆଉ ଆମର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, ଗୋଟେ ଗୋଟେ କମେଣ୍ଟ କରୁନ୍।